କଥାରେ ଅଛେ, ପରିଶ୍ରମର ଫଲ୍ କେବେ ବେକାର ନି ଯାଏ। ଆଜ୍ଞା, ଏଥିର୍ଲାଗି କଥାଟା ମୁଇଁ ଉପସ୍ଥାପନ କରୁଛେଁ, ଯେହେତୁ ଗୁଟେ ଇଞ୍ଜିନିୟର ପାଠ ପଢ଼ିଥିବା ଯୁବକ ପିଲାଟେ, ଯେ କି ଚାକିରି ପଛରେ ନି ଦୌଡ଼େଇକିରି ଆଜି ବରକୋଳି, ଯେନ୍ଟାକି ବୁରୋ ବଲସୁଁ ଆମ ସୁନ୍ଦରଗଡ଼ି ଭାଷାରେ, ବୁରୋ ଚାଷ୍ କରିକିରି ଆଜି ସେ ସ୍ୱାବଲମ୍ବୀ ହେଇଛନ୍। ଅନେକ ପ୍ରକାରର, ଚାରି ଚାରି ପ୍ରକାରର ସେ ବୋର କରୁଛନ୍। ଆଉ ଏଇଟା ଗତ ବର୍ଷ ଠାରୁ କରି ଆସୁଛନ୍, ଯେନ୍ଟା କି ଗତ ବର୍ଷ ସେ ଏହି ବରକୋଳିର ଚାଷ୍ କରିକିରି 40ରୁ 50 ହଜାର ଟଙ୍କା ସେ ଆମଦାନୀ କରିଥିଲେ। ତେବେ ଚଳିତ ବର୍ଷ ମଧ୍ୟ ସେ ଇ ଚାଷଟାକେ କରିଛନ୍। ଆଉ କାଏଁଥିର୍ ଲାଗି କରଲେ ଆଉ କେନ୍ତା କରି ତାଙ୍କର୍ ମନଟା ବଲଲା ଯେ ଇ ବରକୋଲି ଚାଷ୍ କରବାର୍ ଲାଗି? ଆମର୍ ସାଙ୍ଗରେ ଅଛନ୍ ସେ ଚାଷୀ ଆଉ ତାଙ୍କର୍ ସାଙ୍ଗେ ଯୁଡ଼େ ସହଯୋଗୀ, ତାଙ୍କୁ ସିଧାସଳଖ ଆମେ ପଚରାମା। କାଣା କହେବେ? ଆପଣକେ କଳିଙ୍ଗ ତିହାରକେ ସ୍ୱାଗତ କରୁଛେଁ। ଆପଣ ଗୁଟେ ଯୁବ ପିଲା ହେଇକିରି ଗୁଟେ ଚାକିରି ପଛେ ନି ଦୌଡ଼ିକିରି ଆପଣ ବରକୋଲି ଚାଷ୍ କରିଛନ୍, କାଣା କହେବେ ଇତାର ଉପରେ? ପହେଲା ତ କହେବି, ମୁଇଁ ପରିଚୟଟା ଦେବି। ମୋର୍ ନାଁ ବିଜୟ କୁମାର ତିର୍କୀ। ଆଉ ମୁଇଁ ବିଲଙ୍ଗସ୍ କରୁଛି ସବଡେଗା ବ୍ଲକ ରାଜପୁର ଗାଁ ପଞ୍ଚାୟତରୁ। ଆଉ ମୁଇଁ ଦେଖଲି, ବହୁତ ପିଲା ଚାକିରି ପଛେ ଦୌଡ଼ି ଦୌଡ଼ି ଅତକା ସତକା ପଇସା ଖର୍ଚ୍ଚା କରସନ୍। ବାକି ମୁଇଁ ଭାବଲି କି ଯେନ୍ ଜିନିଷଟା ଏ ଏରିଆତେ ନି ହେବା, ସେଟା ଚାଷ୍ କରିଗଲା ବି ଚେଷ୍ଟା କଲି। ମୁଇଁ ୟୁଟ୍ୟୁବରେ ବହୁତ ସର୍ଚ୍ଚ ମାରଲା ପରେ ମୁଇଁ ଗୁଟେ ଜିନିଷ୍ ସିଲେକ୍ଟ କରିଥିଲି, ଯେନ୍ଟା କି ଥାଇଲାଣ୍ଡ ବ୍ରୋକୋଲି। ମତେ ଚାରା କେନୁ ଆନବି, କାଣେ କରବି, ସେ ଜିନିଷଟା ମୁଇଁ ଭାବି ବି ନି ପାରୁଥିଲି। ଯେତେବେଲେ ଆମର୍ ପ୍ରଧାନମନ୍ତ୍ରୀ ସିଞ୍ଚାଇ ଯୋଜନା ତରଫରୁ ଯେତେବେଲେ କହେଲେ, "ବାବୁ, କିଛି ଗଛ୍ ଲଗାବୁ କେଁ?" କହେଲେ, ମତେ ପହେଲା ଆମ୍ ଗଛର ଅଫର୍ ଦେଲେ, ତାରନୁ ପିଜୁଲି ଗଛର ଅଫର୍ ଦେଲେ, ତାରନୁ ସରଭେଲୁଆ ଗଛର ଅଫର୍ ଦେଲେ। କିନ୍ତୁ ମୁଇଁ ଦେଖଲି ଯେ କିଛି ନୂଆଟା କର୍ମା, ସଭେ ତ ସେଇ ଚାଷ୍ କରୁଛନ୍, କିଛି ନୂଆଟା କରିକିରି ଦେଖାମା। ଆଉ ମୁଇଁ କହେଲି, ପହେଲେ ସାର୍କେ କହିଥିଲି ଟ୍ରାଏ ବେସିସ୍ରେ କରବି, କିନ୍ତୁ ସାର୍ ତାର୍ ପରେ କହେଲେ କି ନି, ଟ୍ରାଏ ବେସିସ୍ର ନି ହେ। ସେମାନେ ମତେ 350 ଗଛ୍ ଆନିକିରି ଦେଲେ। 350 ଗଛ୍ ମତେ ମେ ମାସରେ ମୁଇଁ ଜଗାଲି ସେଟାକେ। ପ୍ରବଳ ଖରା ବି ହଉଥିଲା, ପାଏନ୍ ଲାଗି ଅସୁବିଧା ଥିଲା। ବହୁତ ମେହନତ କଲା ପରେ ଗଛଟା ବଞ୍ଚିଗଲା। ପହେଲା 9 ମାସ ପରେ ମୁଇଁ ପାଇଲି 30ରୁ 40 ହଜାର ଟଙ୍କା ରୋଜଗାର କରିଥିଲି। ଗଛଟା ବେଶୀ 2 ଫୁଟ, 2.5 ଫୁଟ ଥିଲା, ବହୁତ ଛୋଟ ଥିଲା, ହେଲେ ବି ଫଲଟା ବଢ଼ିଆ ହେଇଥିଲା। ଗୁଟେ ଗଛ ପିଛା 2 କେଜିରୁ 3 କେଜି ହେଇଥିଲା। ମୁଇଁ 30ରୁ 40 ହଜାର ରୋଜଗାର କରିଥିଲି। ଏଖେନ୍ ଦେଖଲି, ହେଲେ ବି ବର୍ଷା ଅଭାବ ସତ୍ତ୍ୱେ, ଯେହେତୁ ପାଏନ୍ ମୁଇଁ ମେହନତ କରିକିରି ପାଏନ୍ ସବୁ ଦେଲି, ବର୍ଷା ଅଭାବ ସତ୍ତ୍ୱେ ହେଲେ ବି ଏଖେନ୍ ଗୁଟେ ଗଛ ପିଛା, ଏଖେନ୍ ଯେତ୍କି ଗଛ ଅଛି, ଗୁଟେ ଗଛ ପିଛା ମୋର୍ ହେଇଯିବା 20ରୁ 25 କିଲୋ ହେଇଯିବା। ଆଉ ଇଠାନେ ଅଛେ, ମୁଇଁ ଚାର୍ ପ୍ରକାର ବେରି ମଗେଇଛେଁ, ଥାଇଲାଣ୍ଡ, ଆମର୍ କାଶ୍ମୀର ଆପଲ୍ ବେରି, ବଲ ସୁନ୍ଦରୀ ଆଉ ମିସ୍ ଇଣ୍ଡିଆ। ଚାର୍ ପ୍ରକାର ଇନେ ବ୍ରୋକୋଲି। ଆଉ ସବୁକେ ଅଲଗା ଅଲଗା କରିକିରି ବିକି ନି ହେ, ହେଥିଲାଗି ଗୁଟେ ସବୁଟା ଏକା ସାଙ୍ଗେ କରିକିରି ମୁଇଁ ବିକ୍ରି ବଟା କରସି। ଆଉ ଏଖେନ୍ ଯେହେତୁ ମାର୍କେଟରେ ଠିକ୍ ରେଟ୍ ଅଛେ, ପଛେ କେନ୍ତା ହେବା କହି ନି ପାରେ। ଆପଣମାନେ ଶୁନି ପାରୁଥିଲେ, ଯେନ୍ ବିଜୟ ତିର୍କୀ ଯିଏ ରହିଛନ୍, ସେ ଯେନ୍ ଯାହା କିଛି ନିଜର ମାନେ କି ଏକ୍ସପେରିମେଣ୍ଟ ଯାହା କିଛି ସେ ବଖାଣୁଥିଲେ ଯେ ସେ କାଏଁଥିର୍ ଲାଗି ଚାଷକେ ଗୁରୁତ୍ୱ ଦେଲେ ଆଉ କାଏଁଥିର୍ ଲାଗି କେନ୍ତା କରଲେ। ତ ତାଙ୍କର୍ ସାଙ୍ଗେ ଆଉ ତାଙ୍କର୍ ଦୁଇ ଜଣ ସହଯୋଗୀ ମଧ୍ୟ ଅଛନ୍, ସେମାନେ ବି ବିଜୟକେ ଇ ବରକୋଲି ଚାଷ୍ ଥିକେ ତାଙ୍କୁ ସାହାଯ୍ୟ ସହଯୋଗ କରୁଛନ୍। ଆଉ ବିଜୟର ପେଟ୍ ଚଲବାର୍ ସଙ୍ଗେ ସଙ୍ଗେ ତାଙ୍କର୍ ସେ ଦୁଇ ଜଣଙ୍କର ବି ମଧ୍ୟ ପେଟ୍ ଚଲୁଛେ ବୋଲିକିରି ଯାହା କିଛି ସେମାନେ କହୁଛନ୍। ତ କାଣା କହେବେ, ଇ ବରକୋଲି ଯେନ୍ ଚାଷ୍ କରିଛନ୍ ବିଜୟ, ସେ ତାର୍ ଲାଗି ତମେ ଯେନ୍ ସହଯୋଗ କରୁଛ, କାଣା କହେବ? ଆଉ କାଣା, ତାଙ୍କେ ଟିକେ ଆଉ ଟିକେ ସହଯୋଗ ମିଲତା ହେଲେ ଆମେ ଆଉ ଟିକେ ଉପକୃତ ହେତୁ। ତ ନିଶ୍ଚିତ ଭାବରେ ସେ ତାଙ୍କର ଯେ ସହଯୋଗୀ ଅଛନ୍, ସେ ବି କହୁଛନ୍, କହବାର୍ ଲାଗି ଯାଉଛି, ଇଟା ଚାହୁଁଛନ୍ ଯେ ତାଙ୍କର ଯେ ବନ୍ଧୁ ରହିଛନ୍ ବିଜୟ ତିର୍କୀ, ଯେ କି ବରକୋଲିର ବଗିଚାଟା କରିଛନ୍, ତ ତାଙ୍କୁ ଯଦି ଆଉ ସରକାରୀ କିଛି ପ୍ରୋତ୍ସାହନ ଯଦି ଆହୁରି ଟିକେ ଅଧିକ ମାତ୍ରାରେ ମିଲତା ବେଲେ ଏଇଟାକେ ଆଉ ଟିକେ ବଡ଼ ଧରଣର ସେ କରିପାରତେ ବୋଲିକିରି ତାଙ୍କ ସହଯୋଗୀ କହୁଛନ୍। ତ ଆମର ସାଙ୍ଗରେ ଆଉ ଜଣେ ବି ଅଛନ୍, ତାଙ୍କୁ ମଧ୍ୟ ଆମେ ପଚରେଇକିରି ବୁଝମା। କାଣା କହେବ? ବିଜୟ ଯେନ୍ ବର୍ଷ କରୁ ଆଉଛେ, ସେ ବେଲନୁ ମୁଇଁ ହଲିଆ ଦେଖତେ ଲାଗୁଛେଁ, ଭଲ୍ ହଉଛେ। ଗଲା ଥର ଫେର୍ ଭଲ୍ ହେଇଥିଲା, ଏଇଥର ତ ଆଉ ଭଲ୍ ହେଇଛେ। ମୁଇଁ ତ ଭାବୁଛେଁ ଏନ୍ତା ଆଉ ଟିକେ ହେତା ହେଲେ ଭଲ୍ ହେତା କହିକିରା ଭାବୁଛେଁ। ତ ନିଶ୍ଚିତ ଭାବରେ ଯୋଉ ତାଙ୍କର ଯେନ୍ ଦୁଇ ଜଣ ସହଯୋଗୀ ବନ୍ଧୁ ଯେନ୍ ଅଛନ୍, ସେମାନଙ୍କର ବି ଆଶା ରହିଛେ ଯେ ସରକାର ତରଫରୁ ଆଉ ଟିକେ କିଛି ପ୍ରୋତ୍ସାହନ ଯଦି ବିଜୟ ତିର୍କୀକେ ମିଲା ଯିତା, ଆଉ ତାର୍ ପରେ ଯାଇକିରି ଇ ବଗିଚାଟାକେ ଆଉ ଟିକେ ସୁନ୍ଦର ଭାବରେ ଆଉ ବଡ଼ ଭାବରେ ଯଦି କରିପାରତେ ବେଲେ ତାଙ୍କର ପେଟ୍ ପାଟନା ଚଲବାର୍ ସଙ୍ଗେ ସଙ୍ଗେ ତାଙ୍କର ଯେନ୍ ଦୁଇ ଜଣ ସହଯୋଗୀ ଅଛନ୍, ସେମାନଙ୍କର ବି ପେଟ୍ ପାଟନା ଆରାମସେ ସୁରୁଖୁରୁରେ ଚଲେଇ ପାରତେ ବୋଲିକିରି ସେ କହିଛନ୍। ତେବେ ଆଗାମୀ ଦିନରେ ଦେଖବାର୍ ଲାଗି ବାକି ରହେଲା ଯେ ଇ ବିଜୟ ତିର୍କୀ ଇ ଚାଷ୍ ପ୍ରତି କେତେ ଗୁରୁତ୍ୱ ଦଉଛନ୍ ଆଉ କେତେ ସଫଳତା ଅର୍ଜନ କରୁଛନ୍। ସୁନ୍ଦରଗଡ଼ ସବଡେଗା ବ୍ଲକ ରାଜପୁରରୁ ପପୁ ପ୍ରସାଦ ସିଂ, କଳିଙ୍ଗ ତିହାର।